ଚାଲିଛେ ଭାଞ୍ଜି। ମୁଇଁ କେଁ ହେଲା ଯେ ଖଟେନେ ପରିଦେଲି ଆର୍ ବୁଢ଼ା ସାଁପ୍ ପରା ଆର୍ କୁଟି ମୁରକୁଟି ହଉଛେଁ। ଦେଖଲେ ସିନା ଜାନବ ନେ। ତ guys, welcome back to my new another mini vlog. ତ ଗାଇଜ୍, ଯେନ୍ତା କି ତମେମାନେ ଜାନିଥିବ, ଆମର୍ ଘରେ ଝିକଟ୍ ଛିଉଁଛୁଁ। ତ ଗାଇଜ୍, ଦେଖି ପାରୁଥିବ, ଏଇଟା ସେ ଭ୍ୟୁଜ୍, ଯେନ୍ନ କି ଆମେ ଝିକଟ୍ ଛିଉଁଛୁଁ ଆମର୍ ଘର୍। ତ ଅଧା ଖାପ୍ ନୂଆଟା ଅଛେ ଆରୁ ଅଧା ଜୁନାଟା ଅଛେ। ଯେନ୍ଟା ଟିକେ ପରା ଦିଶୁଛେ, ବାକିଟା 2000ଟା ଖେଇଛେ ଇନ ଝିକର୍ ମାନେ। ତ ଗାଇଜ୍, ଦେଖି ପାରୁଥିବ, ଏଇଟା ଜଗିଛନ୍ ଆମ ବାପା, ଆମ ବଡ଼ୁଆ ମାମା କିନା, ଏଇଟା ଝିକଟ୍ ଛିଉଁଛନ୍। ତ ଗୋଟେ ସାଇଡ୍‌ର 95% ସରିଗଲାନ ଗାଇଜ୍। ତ ଗାଇଜ୍, ଏଇଟା ଟିକେ ଦେଖିଦେଲା ପରେ ମୁଇଁ ଟିକେ ଦେଖାସି ଭଲସେ ବୋଲିକିନା ଦେଖି ଦେଖା କିନା ପଲାସି ପିଲାମାନେ ସାଙ୍ଗେ ଖେଲ୍ ଖେଲବାକେ। ତାକର୍ ସାଙ୍ଗେ ଟିକେ ମଜା ମଜଲିସ୍ କରିକିନା ବାବୁମାନଙ୍କର ସାଙ୍ଗେ ଟିକେ ତାକର୍ ସାଙ୍ଗେ କ୍ରିକେଟ୍ ଟିକେ ହେଇଯାଏସି। ଆର୍ କ୍ରିକେଟ୍ ଖେଲି ଖେଲା ସାରିକିନା ମୁଇଁ ଫିର୍ ଥରେ ପଲେଇ ଆଏସି। ତ ଗାଇଜ୍, ପଲେଇ ଯାଏସି ମୁଇଁ ସିଧା ଆମର୍ ରଞ୍ଜନ ଭାଇକର୍ ଦୁକାନ୍‌କେ। ତ ସେନ ମୁଇଁ ମୁରମୁରା ଗୁଟେ ଦେ ବୋଲିକିନା କହିଲି, ସେ ଡଗରା ସେ କିନ୍ନ ଅଛେ ବୋଲିକିନା। ତ ସେ ଡଗରି ଡଗରା କିନା ପରେ ମୋକେ ଦେସି। ତ ମୁଇଁ ଦେଖସି ଯେ ମୁଇଁ ତାର୍ ଭିଡ଼ିଓ ବନଉଛେଁ। ତ ସେ ଟିକେ ମୋର୍ ସାଙ୍ଗେ ଟିକେ ମଜାକ୍ କରସି ଆର୍ ଫିକିକିନା ଦେସି ଯେ ମୁଇଁ କ୍ୟାଚ୍ ଛିନି ପକାସି। ତ ମୁରମୁରା ଧରିକିନା ମୁଇଁ ପଲେଇ ଆଏସି ଘରକେ। ଫେର୍ ଥରେ ଆମ୍ମା ପଠାସି ଆମର୍ ଚିନି ନେବାର୍ କାଜେ, କେଁଜେ କି ବେଲେ ଦହି ଗୋଲବାର୍ ଥିସି। ତ ମୁଇଁ ଅଧା କେଜି ଚିନି ଧରିକିନା ପଲେଇ ଆଏସି। ତ ଦେଖି ପାରୁଥିବ ସେ ଚିନି କେନ୍ତା ଅଛେ ଯେ। ତମର୍ ଆଡ଼େ 1 କେଜି ଚିନି କେତେ ଟଙ୍କା କମେଣ୍ଟରେ କହେବ। ତ ଦେଖି ପାରୁଥିବ, ସିଧା ଦହି ପିଇ ପିଆ କିନା ମୋକେ ଟିକେ ପରେ ରାଖି ଦେଇଛନ୍, ମୁଇଁ ଏଇଟା ପିଉଛେଁ। ତ ଦହି ପିଇ ସାରିକିନା ମୁଇଁ କାଣା କରୁଛେଁ ଯେ ତମେ ନିଜେ ଦେଖ ନା। ଓ କଲିଜେ ଭାଞ୍ଜି। ତ ମୁଇଁ ଟିକେ ମଜା ମଜଲିସ୍ କରିକିନା ପଲେଇ ଯାଏସି କାମ୍ କରବାକେ। ତ ଦେଖି ପାରୁଥିବ, ଏଇଟା ଆମର୍ ରୁଇ ଡାଙ୍ଗ ବନେ ଅଛେ, ଯେନ୍ଟା କି ବଲକିଛେ ତିନ୍ ପେଣା ରୁଇ ଡାଙ୍ଗ ଦେଇ ଦିଆ ସାରିକିନା। ତ ଗାଇଜ୍, ଦେଖ, ମୁଇଁ କାମ୍ କଲାଟେ କେନ୍ତା ହାତ୍ ମାନେ ହେଇଛେ, ଦୁଇଟା ହାତ୍ ଦେଖି ପକାହ, କାମ୍ କରିକିନା କଲା ହେଇଗଲାନ। ଫିର୍ ଥରେ ମୁଇଁ ଦେଖାସି ଭଲସେ। ତ କାମ୍ କରିକିନା ସାରଲେ ମୁଇଁ ସିଧା ପଲାସି ବସନ୍ତ ଦାଦାର୍ ଗୁପଚୁପ୍ ସେଣ୍ଟର୍‌କେ। ତ ସେନ ଦେଖି ପାରୁଥିବ, ସାନ୍‌ଟା ନାନୀ ଗୋଟେ ଖାଉଛେ। ତ ମୁଇଁ ତାର୍ ଆଡ଼େ ଟିକେ ଭିଡ଼ିଓ କରିନେସି। ତ ସେ ବି ଟିକେ ନର୍ଭସ୍ ଫିଲିଂ କରସି। ତ ଦୁଇଟା ଲୋକକେ ଦେଖି ସାରଲା ପରେ ମୁଇଁ ବନେଇ ମଗାସି ଆମର୍ ଦାଦାକେ, ଗୁପଚୁପ୍ ଟିକେ ବନେଇ ଦେ ଦାଦା, ନାଇଁ ସରି, ମକା ଚଣା ଟିକେ ବନେଇ ଦେ ଦାଦା କହିଲେ ସେ ମକା ଚଣା ବନେଇ ଦେସି। ତ ଫାଇନାଲି ଦେଖ, ଆମର୍ ମକା ଚଣା ରେଡ଼ି ହେଇ ସାରଲାନା। ମୋକେ ସସ୍ ପସନ୍ଦ, ତ ସେଥିର୍ ଲାଗି ମୋକେ ସସ୍ ଦେଇଦେସି, ପିଆଜ ଦେଇକିନା ତାର୍ ଉପରେ ସସ୍ ଦେଇ ପକାସି। ତ ମୁଇଁ ମକା ଚଣା ଖେଇକିନା ପଲେଇ ଆଏସି ଘର୍ ଆଡ଼େ। ତ ଦେଖି ପାରୁଥିବ, ଆମର୍ ଘରଟା 95% ନି ସରଲେ ବି 80 କି 90% ବାଗିର୍ ତ ପକ୍କା ସରିଥିବା ନା। ତ ଗାଇଜ୍, ପରେ ମୁଇଁ ମିଶିକରି ଆମର୍ ଖଗି ବୁଆ ସାଙ୍ଗେ ପଲାସି ବନ୍ଧ ଆଡ଼େ। ତ ଇ ମୋର୍ ଛୋଟିଆ ମିନି ଭ୍ଲଗ୍‌ଟା କେନ୍ତା ହେଇଛେ ଯେ କମେଣ୍ଟରେ ଟିକେ ଜଣାବ। ଭଲ୍ ହେଇଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରି ପକାବ। Thank you.